ଆଜି ଇଟା ହେନ୍ତା ଦୁରକୁଟା ବର୍ଷା କୁଟୁଥିଲା ଯେ ଲାଷ୍ଟରେ ଖୁଟାକେ ପୁଟଲାବାର ଲାଗି ପଡଲା। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ତ ଇଟା ଆଜି 10 ବଜାର ମେଘୁଆ ପାଗେନ ଆମେ ବାହାରି ପଡ଼ିଛୁ ଛତାପଦର ଯାତ୍ରା ଦେଖି ଯିବାର ଲାଗି। ଆରୁ ଇଟା ହେନ୍ତା ପ୍ରକାର ମେଘୁଆ ପାଗ କରିଥିଲା ଯେ ସବୁ ଖାଲି ଅନ୍ଧାର ଅନ୍ଧାର ଏକା ଦିଶୁଥିଲା ନା। मुझे कुछ दिखाई नहीं दे रहा माँ। ଫାଇନାଲି ଆମେ ଜଲଦି ଜଲଦି ବାହାରି ପଡସୁ ଯିବାର ଲାଗି, କାଏଁ ଯେ ବର୍ଷା ପାଗ ବେଶୀ ଖରାପ ଥିଲା ଆରୁ କେତେବେଲେ ବି ବର୍ଷା ହେଇପାରେ। ଲେକିନ୍ ଗାଇଜ୍, ଇଟା ଆମର୍ ବ୍ୟାଡ୍ କିସ୍ମତ ଥିଲା ଯେ ଆମକେ ବାଟେ ଏଖା ବର୍ଷା ପାଏନ୍ ଖେଟେ ଦେସି ଆରୁ ଆମେ ଗୁଟେ ମଣ୍ଡି ନେ ଆସିକରି ଲୁକି ପକାସୁଁ। ଯିବା ବାଟେ ହିଁ ବର୍ଷା ଆସିଗଲା। ଇଟା ଦେଖ କେନ୍ ପ୍ରକାର ଅନ୍ଧାର କରିଛେ ଯେ ଭାଇ, ଏନ୍ତା ଲାଗୁଛେ କି ପୁରା ଅନ୍ଧାର ରାତିରେ ଆମେ ଆସିଛୁ। ବାକି ଏବେ ଦେଖ ବେଲେ, 12 ବି ନି ବାଜବାର, ପାଖାପାଖି 11:30ଟା ହେଇଥିବା। ଆଉ ଦେଖ ଭାଇ, ଇଟା ଗୁଟେ ମଣ୍ଡି ନେ ଆସିକରି ଆମେ ଅଛୁ। ବର୍ଷା ଦେଖ ଭାଇ କେନ୍ ପ୍ରକାର ହଉଛେ ଯେ ଖାଲି ଲାଇଟନିଂ ଭାଇ ପ୍ରବଳ ହଉଛେ। ଛନେ ଗଲା ଉତାରେ ବର୍ଷା ସାଙ୍ଗେ ହି ପ୍ରକାର ପବନ ଧୁକା ଆସଲା ଯେ ଆମକୁ ଖୁଟା ମାନକୁ ପୋଟଲେଇ କରି ଲଟକାବାର ଲାଗି ପଡଲା। ଫାଇନାଲି 1.5 ଘଣ୍ଟା ପରେ ବର୍ଷା ଛାଡିଗଲା କେ ଆମେ ବାହାରି ପଡସୁ ଯିବାର ଲାଗି। ଆରୁ ଇଟା ଟିକେ ଟିକେ ଭିଜି ଭୁଜା ଯିଥିସୁ ନା ବେଲେ ଥଣ୍ଡା ଥଣ୍ଡା ବି ଟିକେ ଟିକେ ଲାଗୁଥିସି। ଛତାପଦର ପହଞ୍ଚଲା ପରେ ଆମେ ଖାଇ ପିଇ କରି ଟାଇମ୍ ପାସ୍ କରବାର ଲାଗି ବାହାରି ପଡସୁ, କାଏଁ ଯେ ଯାତ୍ରା 4-5 ବଜେ ଷ୍ଟାର୍ଟ ହେବା ଆରୁ ଏବେ 3 ବାଜିଛେ। ଫାଇନାଲି 5 ବାଜଲା କେ ଆମେ ଗୁଡ଼ି ଆଡେ ବାହାରସୁ ଯାତ୍ରା ଦେଖବାର ଲାଗି। ଆମେ ଗଲା ଉତାରେ ପହଲା ତ ଦେଖସୁ କି ଯେତେ ଗଦା ଗଦା ଦୁକାନ ଆସିଥିଲା ଯେ ଏତେ ଘିନବାର ଲୋକ ଏଖା ନି ନା। अरे, कहना क्या चाहते हो? ପହଞ୍ଚଲା ପରେ ହେମରାଜ ଚଷମା ଘିନମି କହୁଥିଲା ବେଲେ ଗୁଟେ ଚଷମା ଦୁକାନେ ସିଧା ସିଧା ପଲାସୁ ଆରୁ ତାର୍ ଲାଗି ଗୁଟେ ଚଷମା ଘିନି ପକାସୁ। ଚଷମା ଘିନି ସାରଲା ପରେ ମୁନ୍ନା ଦା ଆସଲି ନେ କହେଲା କେ ପହଲା ତ ତାଙ୍କର ପାଖେ ପଲେଇ ଆସୁ। ଆରୁ 5 ମିନିଟ୍ ଗଲା ପରେ ଦିନ ଦା ବି ପଲେଇ ଆସନ୍, ତ ସବୁ ଲୋକ୍ ମିଶିକରି ଯାତ୍ରା ବଜାର ନେ ବୁଲାବୁଲି କରସୁ। ଲେକିନ୍ ଇ ବଡୁ ଜଣେ କାଣା କହୁଛନ୍ ଯେ ଟିକେ ଶୁଣ। अबे जल्दी बोल, कल सुबह पनवेल निकलना है। ଟିକେ ସମିଆ ଗଲା ପରେ ହେନ୍ତା ପ୍ରକାର ଭିଡ ହେଇଯାଇଥିଲା ନା ଯେ ଭିଡ ଦେଖିକରି ମୋର୍ ତ ଦିମାଗ ସଟକି ଯାଇଥିଲା ନା। ଧୀରେ ଧୀରେ ଇଟା ଆମେ ପଲେଇ ଆସୁ ଗୁଡ଼ି ପାଖେ ଦେବୀ ଦେବତା ମାନକୁ ଦେଖବାର୍ ଲାଗି। ଆରୁ ଇଟା କେନ୍ତା କେନ୍ତା ଦେବୀ ଦେବତା ମାନେ ଅଛନ୍ ଯେ ଟିକେ ଦେଖ। ପରେ ପରେ ଆମେ ପଶି ଯାଏସୁଁ ମନ୍ଦିର ଭିତରକେ, ଯେନ୍ ନାକି ମଏରି ଆରୁ ବଜା ବାଜୁଥିସି ଆରୁ ବାବା ଚାଉଁରିଆ ବୁଢ଼ା ବିରାଜମାନ କରିଥିସନ୍। ସବୁ ଦେଖା ଦୁଖି ବୁଲାବୁଲି କରି କରି ଫ୍ରେଣ୍ଡସ୍, ଆମେ ଘରେ ଯିବାର୍ ଲାଗି ବାହାରି ପଡସୁ। ଲେକିନ୍ ଯିବାର୍ ରାସ୍ତା ଏତେ ଭିଡ ଥିଲା ଯେ ଇ ଅଟୋ ଗାଡ଼ି ଗୁଟେ ଛିଗଲି ଏଖା ନି ପାରୁଥି। ଫାଇନାଲି କେନ୍ତା କେନ୍ତା କରି ଛିଗଲି ଛୁଗଲା କରି ଆମେ ବାହାରେ ପଲେଇ ଆସୁ। ଯଦି ବ୍ଲଗ୍ ଭଲ୍ ଲାଗଲା ବେଲେ ଗୁଟେ ଗୁଟେ ଲାଇକ୍ କରିକିନା ସେୟାର ଗୁଟେ ଲେଖା କରିଦେବ।